ତ ଫ୍ରେଣ୍ଡସ୍, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ଇଣ୍ଟରନେଟ୍ ବ୍ୟାଙ୍କିଂ ଖୁଲିଛନ୍ ଆର୍ ଆପଣମାନେ ଯଦି ୟୁଜର ନେମ୍ ପାସରି ଯାଇଛନ୍ ବୋଇଲେ କେନ୍ତା କରି ଆପଣମାନେ ବାହାର କରି ପାରବେ ୟୁଜର ନେମ୍, ତ ଇ ଭିଡିଓରେ ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ ପୁରା ଡିଟେଲ୍ସରେ ବତାମି। ପହଲା ତ ଆପଣମାନେ କ୍ରୋମ୍ ବ୍ରାଉଜର ଓପନ୍ କରିନେବେ। ଓପନ୍ କଲା ପରେ ଏନ ଟାଇପ୍ କରବେ ଅନଲାଇନ୍ SBI। ତ ଟାଇପ୍ କରିକରି ଆପଣମାନେ ସର୍ଚ୍ଚ କରିନେବେ। ତ ସର୍ଚ୍ଚ କଲା ପରେ ସବସେ ଉପରେ ଆପଣମାନକେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ଲିଙ୍କ୍ ଦେଖବାର୍ ଲାଗି ମିଲିଯିବା। ଏ ଉପର ଲିଙ୍କରେ କ୍ଲିକ୍ କରବେ, ତାପରେ ଲଗଇନରେ କ୍ଲିକ୍ କରବେ। ତ ଲଗଇନରେ କ୍ଲିକ୍ କଲା ପରେ ଆପଣମାନକେ କଣ୍ଟିନ୍ୟୁ ଟୁ ଲଗଇନର ଅପସନ୍ ମିଲବା, କଣ୍ଟିନ୍ୟୁ ଟୁ ଲଗଇନରେ କ୍ଲିକ୍ କରବେ। ତ ଇଣ୍ଟରନେଟ୍ ବ୍ୟାଙ୍କିଂକେ ଲଗଇନ୍ କରବାର୍ ଲାଗି ହେଲେ ଆପଣମାନକେ ୟୁଜର ନେମ୍ ଦରକାର ପଡ଼ବା। ଠିକ୍ ଅଛେ, ଆପଣମାନକେ ୟୁଜର ନେମ୍ର ପାସୱାର୍ଡ ଦରକାର ପଡ଼ବା, ତାପରେ କ୍ୟାପଚା ଡାଲିକରି ଆପଣମାନେ ଲଗଇନ୍ କରିପାରବେ। ତ ଯଦି ଆପଣମାନେ ୟୁଜର ନେମ୍ ପାସରି ଯାଇଛନ୍, ଭୁଲି ଯାଇଛନ୍ ବୋଇଲେ ଆପଣମାନେ ବହୁତ ସହଜରେ ବାହାର କରିପାରବେ। ତ ତଲ୍ ଆଡ଼େ ଯିବେ, ଦେଖିପାରୁଥିବେ ଫରଗଟ୍ ୟୁଜର ନେମ୍ ବୋଲିକରି ଅପସନ୍ ମିଲୁଛି। ତ ଇ ଫରଗଟ୍ ୟୁଜର ନେମ୍ରେ କାଣା କରବେ? କ୍ଲିକ୍ କରିଦେବେ। ତ ଚାଲ, ମୁଇଁ କ୍ଲିକ୍ କରିଦଉଛେ ଫରଗଟ୍ ୟୁଜର ନେମ୍ରେ। ତ କ୍ଲିକ୍ କଲା ପରେ ଦେଖିପାରୁଥିବେ ଇ ପ୍ରକାର ଇଣ୍ଟରଫେସ୍ ଦେଖବାର୍ ଲାଗି ମିଲିଯିବା। ତ ଇନ ଦେଖିପାରୁଥିବେ ସେକେଣ୍ଡ ଅପସନ୍ ଆପଣମାନକେ ଫରଗଟ୍ ୟୁଜର ନେମ୍ର ଅପସନ୍ ମିଲବା। ଇନ କାଣା କରବେ? ଆପଣମାନେ ଟିକ୍ ମାର୍କ ଲଗେଇଦେବେ, ଠିକ୍ ଅଛେ। ଟିକ୍ ମାର୍କ ଲଗେଇକରି ଇଆଡ଼େ ନେକ୍ସଟରେ କ୍ଲିକ୍ କରିଦେବେ। ତ ନେକ୍ସଟରେ କ୍ଲିକ୍ କଲା ପରେ ଦେଖିପାରୁଥିବେ ଉପର ଆଡ଼େ ଆପଣମାନକେ CIF number ଦେବାକେ ପଡ଼ବା, ଠିକ୍ ଅଛେ। ଆପଣଙ୍କର ପାସବୁକ୍ରେ ମିଲିଯିବା CIF number, CIF number ଡାଲିଦେବେ। ତାପରେ ତଲ୍ ଆଡ଼େ ଇନ କଣ୍ଟ୍ରି ସିଲେକ୍ଟ କରବେ, ତାପରେ ରେଜିଷ୍ଟର ମୋବାଇଲ ନମ୍ବର ଡାଲିକରି, କ୍ୟାପଚା ଡାଲିକରି ଆପଣମାନକେ ନେକ୍ସଟ କରବାକେ ପଡ଼ବା। ତ ଚାଲ, ସବୁ ମୁଇଁ ଫିଲ୍ କରିଦଉଛେ। ଫିଲ୍ କଲା ପରେ କାଣା କରବେ? ସବମିଟ୍ରେ କ୍ଲିକ୍ କରିଦେବେ। ତ ସବମିଟ୍ରେ କ୍ଲିକ୍ କଲା ପରେ ରେଜିଷ୍ଟର ମୋବାଇଲ ନମ୍ବରରେ OTP ଆସବା। ତାରପରେ କାଣା କର୍ମା? OTP ଡାଲିକରି କନଫର୍ମରେ କ୍ଲିକ୍ କରିଦେମା, ଠିକ୍ ଅଛି। ତ OTP ଡାଲିକରି ଯେତେବେଲେ ଆପଣମାନେ କନଫର୍ମରେ କ୍ଲିକ୍ କରବେ, ଆପଣଙ୍କର ୟୁଜର ନେମ୍ ଦେଖବାର୍ ଲାଗି ମିଲିଯିବା। ଦେଖିପାରୁଥିବେ, ୟୁଜର ନେମ୍ ଇ ପ୍ରକାରେ ଆପଣମାନେ ଭରି ପାରବେ। ତ ବହୁତ ସହଜରେ ଆପଣମାନେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ଇଣ୍ଟରନେଟ୍ ବ୍ୟାଙ୍କିଂର ୟୁଜର ନେମ୍ ଇ ପ୍ରକାରେ ବାହାର କରି ପାରବେ। ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା, ଭିଡିଓକେ ଲାଇକ୍ କଲା ସାଙ୍ଗେ ସାଙ୍ଗେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ।